ହ୍ୟାଲୋ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମିତା କୁକିଂ ବ୍ଲଗ୍‌କେ। ତ ଆଜି ବନାମା ଆମେ ଗୁଟେ ମ୍ୟାଗିର ରେସିପି, ଆଲୁ ମ୍ୟାଗି। ଏଟା ସମସ୍ତଙ୍କୁ ଭଲ୍ ଲାଗ୍‌ବା, ଆପଣମାନେ ବି ଟ୍ରାଏ କରବେ ଯଦି ବି ରେସିପି ଭଲ୍ ଲାଗ୍‌ବା ବଏଲେ। ତ ଚାଲୁନ୍ ଫିର୍ ବନାମା ମ୍ୟାଗିର ରେସିପି। ଯଦି ବି ଭଲ୍ ଲାଗ୍‌ବା ବଏଲେ ଲାଇକ୍, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କରିବେ। ତ ଚାଲୁନ୍ ବନାମା। ଦେଖୁନ୍, ଏଟା କଢ଼େଇ ବସେଇ ଦେଇଛେଁ। ତାପରେ ଦେଇଦେମା ତେଲ୍। କଞ୍ଚା ମିର୍ଚା ଗୁଟେ। ରସୁନ୍। ଦେଖୁନ୍, ଏଟା ମୁଇଁ ଆଲୁ ନେଇଛେଁ, ମିଡ଼ିୟମ୍ ସାଇଜର ଦୁଇଟା, ଧୁଇ ଦେଇଛେଁ ଏଟାକେ। ହଲ୍ଦି, 2 ମିନିଟ୍ ପରେ ଖୁଲିଦେମା, ଦେଖମା କେନ୍ତା ହେଇଛେ। ଦେଖୁନ୍, ଏଟା ସିଝିଗଲାନ ଟିକେ। ତାପରେ ଦେମା ପାତଲ୍‌ଘଣ୍ଟା ଗୁଟେ। 2 ମିନିଟ୍ ପରେ ଫେର୍ ଖୁଲିଦେମା। ପାଏନ୍ ଦେମା ଟିକେ। ଟିକେ ଫୁଟବାକେ ଛାଡ଼ିଦେମା। ଦେଖୁନ୍, ଫୁଟି ସାରଲାନ। ମ୍ୟାଗି ନେଇଛେଁ ଦୁଇ ପ୍ୟାକେଟ୍। ମସଲା, ମ୍ୟାଗି ମସଲା। ଏଟାକେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଦେଖୁନ୍, ରେଡ଼ି ହେଇଗଲା ଆମର୍ ମ୍ୟାଗି। ଦେଖୁନ୍, ରେଡ଼ି ହେଇଗଲା ଆଲୁ ମ୍ୟାଗି। ଯଦି ବି ରେସିପି ଭଲ୍ ଲାଗବା ବୋଇଲେ like, comment, share and subscribe.